ସକାଲେ ଗୋଟେ ଭଡ଼ା ଯାଇଥିଲି ଗାଇସ୍, ସେଠି କାଣା ହେଲା ଜାନଛ? ତ ମୁଇଁ ଭଡ଼ା ଗଲି, ସେନେ ମୋକେ 3 ଘଣ୍ଟା ଲାଗିଗଲା, ଫିର୍ ମୋକେ ଭଡ଼ା ଦେଲେ 100 ଟଙ୍କା। ତ ସେନେ ଏକା ମୋର୍ ଟାଇମ୍ ୱେଷ୍ଟ ହେଇଗଲା ଆଜି। ଡାଲି ଖାଇବି ଟିକେ, କେନ୍ତା ହେଇଛେ ଟେଷ୍ଟ କରବେ। ତ ଡାଲି ଖାଇବାର କହିବେ। ପୁରା ବଢ଼ିଆ ଲାଗୁଛି। Hey guys, welcome to my new vlog. ତ ଗାଇସ୍, ସକାଲୁ ବର୍ଷା ହଉଥିଲା, ବେଲାରେ ଟିକେ କମିଥିଲା, ଫିର୍ ସେ ଏବେ ମେଘୁଆ ପାଗ କରିଛେ। 5 ବାଜଲାନା, ଘରକେ ଯିବା ଟାଇମ୍ ହେଲାନା। ତ ଆଜି ମସ୍ତ ଚିକେନ ନେମା ଆରି ଘରେ ରୋଷେଇ କର୍ମା। ଫିର୍ ଦେଶୀ ଚିକେନ କେନ୍ତା ବନା ହେସି ମୁଇଁ ସେଟା ତମକେ କହିବି। ତ ଇ ପାଖେ ନା ଅଛେ ଚିକେନ ଦୁକାନ, ଷ୍ଟାଣ୍ଡ ପାଖେ ନା ଅଛେ, ତ ଦୁରିଆ ଯିବାକେ ନାଇଁ ପଡ଼େ। ତ ମସ୍ତ କଟିଂ ବାଲା ଚିକେନ ନେଇକିନା ଯିମା, କାଏଁ ଯେ କି ଘରକେ ଗଲେ କଟିଂ କରବାର୍ ନାଇଁ ପଡ଼େ ନା। ତ ଆମେ ହେନ୍ତା ବି ମୁଇଁ କଟିଂ କରି ନାଇଁ ଜାନେ। ତ ଇନେ ଅଛେ ନା ଚିକେନ ଦୁକାନ, ଏ ପାଖେ ଅଛେ, ଦେଖ, ଇନେ ଅଛେ ଚିକେନ ଦୁକାନ। ତ ଗାଇସ୍, ମୁଇଁ ତ ଏବେ ଅଟୋ ଷ୍ଟାଣ୍ଡରେ ଅଛେ, ଆର୍ ଅଟୋ ଷ୍ଟାଣ୍ଡରେ ଏନ୍ତା ଅଛନ୍ ଲୋକମାନେ, ଆର୍ ଇ ସବୁ ଯିବା ଟାଇମ୍ ହେଇଗଲାନ ତ ଗପୁଛନ୍ ନିଜର ନିଜର ଭିତରେ। ଫିଲହାଲ ତ ଗାଇସ୍, ଚିକେନ କିଣବାର୍ ଲାଗି ଯିମା, ଫିର୍ ଘରକେ ଯିମା, ରାନ୍ଧମା, ମସ୍ତ କରି ଫ୍ୟାମିଲି ସାଙ୍ଗେ ଖାଏମା। ଆର୍ ମୁଇଁ ତମକେ ଦେଖେଇବି କେନ୍ତା ରୋଷେଇ କରସି ମୁଇଁ ଆଜି। ଆଜି ମୁଇଁ ରୋଷେଇ କରଲି ଚିକେନ। ତ ବର୍ଷା ବି ହେବାର ଚାନ୍ସ ଅଛେ, ତ ବର୍ଷା ହେବା ଆଗରୁ ଜଲ୍ଦି ଟିକେ କାମ ସରେଇଦେମା। ତ ଆଜି ତ ଗାଇସ୍ ହେନ୍ତା ଖାସ୍ ଭଡ଼ା ନାଇଁ ମିଲି, ତ ଯେନ୍ତା ବି ଅଛେ ଚଲବା। ସକାଲେ ଗୋଟେ ଭଡ଼ା ଯାଇଥିଲି ଗାଇସ୍, ସେଠି କାଣା ହେଲା ଜାନଛ? ତ ମୁଇଁ ଭଡ଼ା ଗଲି, ସେନେ ମୋକେ 3 ଘଣ୍ଟା ଲାଗିଗଲା, ଫିର୍ ମୋକେ ଭଡ଼ା ଦେଲେ 100 ଟଙ୍କା। ତ ସେନେ ଏକା ମୋର୍ ଟାଇମ୍ ୱେଷ୍ଟ ହେଇଗଲା ଆଜି। ତ ଗାଇସ୍, ଚିକେନ ତ ହେଇଗଲା, ଏବେ ସିଧା ଘରକେ ଯିମା। ଆର୍ ତ ମସଲା ଯାକ ବି କିଣବାର ଅଛେ, ତ ସେଟା ଗାଁ ଦୁକାନରେ କିଣିଦେଲେ ବି ହେଇଯାଉଛେ। ତ ଯିମା ଏବେ ସିଧା ଘରକେ। ତ ଗାଇସ୍, ଫାଇନାଲି ମୁଇଁ ଘର ପହଞ୍ଚି ଗଲି ଆର୍ ଏବେ ରାନ୍ଧମା ଚିକେନ। ତ ଇଆଡ଼େ ଅଛନ୍ ମୋର୍ ୱାଇଫ ଡାଲି। ତ ସେ ଏବେ ଯେତେ ଯାକ ଇନେ ସବୁ କାଟିଛନ୍ ନା, ଏତେ ଇନେ କଟା ହେଇଛେ ଟମାଟର, ଇଆଡ଼େ ଅଛେ ପିଆଜ। ତ ପିଆଜ ଟିକେ ଅଧିକା ପକେଇମା। ତ ଚାଲ ଷ୍ଟାର୍ଟ କର୍ମା ଆଜିର୍ ରୋଷେଇଟା କେନ୍ତା ହଉଛେ। ତ ଗାଇସ୍, ଅଣ୍ଡା ବି ରୋଷେଇ ହଉଛେ ଆଜିର୍ ଆମ ଘରେ। ତ ନାଇଁ ଜାନିକିନା ଅଣ୍ଡା ଆନିଛନ୍, କାଏଁ ଯେ କି ମୁଇଁ ତ କହି ନାଇଁ ନା ସେମାନକେ ମୁଇଁ ଚିକେନ ଆନିଛେ ବୋଲିକରି, ଆର୍ ଡାଲି ଅଣ୍ଡା ଫୁଲୁଛନ୍। ତ ଆଜି ଦୁଇଟା ଆଇଟମ୍ ହେବା, ଚିକେନ ବି ହେବା, ଅଣ୍ଡା ବି ହେବା। ତ ଡାଲି ରାନ୍ଧବେ ଅଣ୍ଡା, ଆର୍ ମୁଇଁ ରାନ୍ଧବି ଚିକେନ। ତ ଗାଇସ୍, ଅଲରେଡ଼ି ଭାତ ରାନ୍ଧା ହେଇ ସରଲା ନା, ଏବେ ଖାଲି ଶାଗ ରାନ୍ଧବାର ବାକି ଅଛେ। ତ ଏବେ ରାନ୍ଧମୁ ଶାଗ। ତ ଗାଇସ୍, ଚାଲ ରୋଷେଇ କର୍ମା। ଫାର୍ଷ୍ଟ ତ କଡ଼େଇ ବସେଇଦେମା ଆମେ। ତ କଡ଼େଇକେ ଗରମ କରିଦେମା, ଆର୍ ଗରମ ହେଇ ସାରିଲା ପରେ, ପାଣି ସବୁ ଶୁଖିଗଲା ପରେ ତେଲ ପକେଇମା। ତ ଗାଇସ୍, କଡ଼େଇ ତ ଶୁଖିଗଲା, ଏବେ ଡାଲମା ତେଲ। ତେଲ ଇନେ ଅଛେ। ତ ଗାଇସ୍, ତେଲ ଡାଲମା। ତ ତେଲ ଟିକେ କମ୍ ଡାଲମା, କାଏଁ ଯେ କି ଚିକେନର ବି ବାହାରିବା ତ ତେଲ, ତ ତେଲ ଟିକେ କମ୍ ଦେମା। ତ ଗାଇସ୍, ତେଲ ତ ଗରମ ହେଇଗଲା, ଏବେ ପିଆଜ ଏନେ ଅଛେ, ତ ପିଆଜକେ ଦେମା ପକେଇ। ପିଆଜକେ ପକେଇ ଦେଲା ପରେ ପିଆଜ ଟିକେ ତ ଏନେ ପିଆଜ ପକା ହେଲା। ତ ଗାଇସ୍, ପିଆଜର କଲର୍ ବି ଚେଞ୍ଜ ହଉଛେ, ତ ଆର୍ ଟିକେ ଚେଞ୍ଜ ହେଲା ପରେ ନାଇଁ କି ଟମାଟର ପକେଇମା। ଇନେ କଟା ହେଇଛେ ଟମାଟର, ତ ଟମାଟର ପକେଇମା, କାଏଁ ଯେ କି ଟମାଟର ପକେଇଲେ ମସଲା ଟିକେ ଭଲସେ ସିଝି ପାରବା। ନିଆଁ ବି ଠିକ୍ ଠାକ୍ ହଉଛେ। ତ ଗାଇସ୍, ମୁଇଁ ଚୁଲିରେ ରୋଷେଇ କରୁଛେ, ଆମର୍ ପାଖେ ତ ଗ୍ୟାସ୍ ନାଇଁ ନା। ତ ଗାଇସ୍, ଏବେ ପକେଇମା ଟମାଟର। ଟମାଟର ପକେଇମା। ଟମାଟର ଟିକେ ଘାଟମା ଏବେ ଠିକ୍ ସେ। ତ ଗାଇସ୍, ଟମାଟର ପକେଇଦେଲି, ଏବେ ଟିକେ 2-3 ମିନିଟ୍, ଏବେ 2-3 ମିନିଟ୍ ଢାକନ୍ ଢାକିଦେମା। ଫିର୍ 2-3 ମିନିଟ୍ ଅଏଲ୍ରେ ସିଝିଲା ପରେ ଫିର୍ ପକେଇମା ମସଲା। ତ ମସଲା ଲାଗି ଅଛେ ଇନେ ଇ ଡବାନେ। ତ ଇନେ ବାଟିକିନା ରଖିଥିସୁଁ ନା ଆଗରୁ, ତ ବାର ବାର ବାଟବାକ୍ ନାଇଁ ପଡ଼େ। ତ ଗାଇସ୍, ଟମାଟର ତ ସିଝିଲା, ଏବେ ପକେଇମା ମସଲା। ମସଲା ପକେଇଲା ପରେ ଫିର୍ ପକେଇମା ଚିକେନ ପେଷ୍ଟ, ତାପରେ ଅଦା ପେଷ୍ଟ, ଫିର୍ ଚିକେନ ମସଲା ଲାଷ୍ଟରେ ପକେଇବା। ଆର୍ ଇ ଧନିଆ ପତର ବି ଅଛେ, ଏଟା ଲାଷ୍ଟକେ ପକେଇବା। କାଢ଼ି ଦେବି। ତ ଗାଇସ୍, ମସଲା ପକା ହେଲା। ଏବେ ପକେଇବା ଅଦା ପେଷ୍ଟ ଆରି ନନ୍ ଭେଜ୍। ମସ୍ତ କରି ଘାଣ୍ଟି ଦେବା। ଆର୍ ଏଟାକେ ଟିକେ ତେଲରେ ସିଝେଇବା, ଢକନା ଢାକି ଦେଉଛେ। ଗାଇସ୍, ମସଲା ମସଲି ସବୁ ରେଡ଼ି। ଏବେ ପକେଇମା ଚିକେନ୍। ଚିକେନ୍ ଅଛେ ଇଆଡ଼େ। ତ ଗାଇସ୍, ମସ୍ତ କରି ଚିକେନ୍ ଧୋଇବା। ଚିକେନ୍ ଧୋଇଲା ପରେ ଡାଇରେକ୍ଟ ପକେଇଦେମା। ଗଲା, ଗୋଟେ ପଡ଼ିଗଲା। ତ କିଛି ନାଇଁ, ଧୋଇଦେମା ଫିର୍। ପକେଇଲା ପରେ ମସ୍ତ କରି ଘାଣ୍ଟମା ଏବେ। ତ ଚିକେନ୍ ପକେଇଲୁ, ଫିର୍ ସେ ଢାକନା ଢାପି ଦେମା ଏବେ। ଗରମ ଅଛେ ଗାଇସ୍। ତ କପଡ଼ା ଗୋଟେ ଆନି କରି ଇଏ କରବା ପଡ଼, ତ କପଡ଼ା ଏନେ ଅଛେ, ତ ଭଲ କରି ଢାପ। ତ ଗାଇସ୍, ଏବେ ପକେଇମା ନୁନ୍, ଆର୍ ନୁନ୍ ଇଆଡ଼େ ଅଛେ। ତ ନୁନ୍ ଟିକେ ପକେଇଦେମା, ଏତ୍କି ପରେ ହେଲେ ହେଇଯିବା। ତ ଗାଇସ୍, ପାଣି ଟିକେ ଗାପି ଦେମା ଏତି। ଏତ୍କି ପାଣିରେ ତ ହେଇଯିବା କଥା। ଢାଙ୍କନ ଦେମା ଢାପି। ଫିର୍ ଗୋଟେ 20 ମିନିଟ୍ ଗଲା ପରେ କମ୍ପ୍ଲିଟ୍ ହେଇଯିବା। ବାର ବାର କାଢ଼ି କରି ଘାଟୁଥିବା ପଡ଼ବା, ନାଇଁ ତ ତଲେ ଲଟକି ଯାଉଛେ। ପାଣି ତ ଅଛେ ଏବେ ବେଶୀ, ତ ପାଣି ଟିକେ କମଲା ପରେ ଉତରେଇ ଦେମା। ଏନ୍ତା ବି ଟିକେ ଜୁସ୍ କରବାକେ ପଡ଼ବା, କାଏଁ କି ସବୁ ଲୋକ୍ ଖାଇମୁ, ତ କମ୍ ଚିକେନ୍ ନାଇଁ ତ ଟିକେ ଅଧିକ ଜୁସ୍ କରମୁ, ନାଇଁ ତ ନାଇଁ ପହଞ୍ଚେ ଘରର ଲୋକେ। ନିଆଁ ବି ହଉଛେ। ତୁମେ କେନ୍ତା ଚିକେନ୍ ବନେଇଛ, କମେଣ୍ଟରେ ଜନେଇବ ନିହାତି। ତ ଏବେ ଦେଖ, ଏନ୍ତା ଟାଇପ୍ ହେଇଗଲା ନା, ତ ଆର୍ ବେଶୀ ନାଇଁ, ଆର୍ 2-3 ମିନିଟ୍ ଗଲା ପରେ କାଢ଼ିଦେମା। ତ ଗାଇସ୍, ଏବେ ପକେଇମା ଧନିଆ ପତର ଆର୍ ଟିକେ ଢାକି ଦେମା। ଫିର୍ 5 ମିନିଟ୍ ଗଲା ପରେ କାଢ଼ମା ଆର୍ ଟେଷ୍ଟ କର୍ମା କେନ୍ତା ଅଛେ। ତ ଗାଇସ୍, ମୁଇଁ ଟେଷ୍ଟ କର୍ମି ଆର୍ କହେମି କି କେନ୍ତା ଲାଗୁଛେ। ଏବେ ତ ନାଇଁ ଖାଇବେ, ଯେତେବେଲେ ଭାତ ଖାଇମୁ ହେତ୍କି ବେଲେ ଏକା ଖାଇମୁ। ଜଲ୍ଦି ରୋଷେଇ ହେସି ଆର୍ ଲେଟ୍ରେ ଖା ହେସି, ଏଇଟା ତ ତମେ ଜାନିଥିବ। ତ ଡାଲି କହେବେ କି କେନ୍ତା ଲାଗୁଛେ ଚିକେନ୍, ତ ତାଙ୍କର୍ ପାଟିରେ ଶୁନମା କେନ୍ତା ଲାଗୁଛେ ଚିକେନ୍ ଆଜି। ତ ଗାଇସ୍, ମସ୍ତ ହେଇଗଲା 5 ମିନିଟ୍। ଏବେ ଢାଙ୍କନ ଖୋଲବା ଆର୍ ଦେଖମା କେନ୍ତା ହେଇଛେ। ଡାଲି ଖାଇବେ ଟିକେ, କେନ୍ତା ହେଇଛେ ଟେଷ୍ଟ କରବେ। ତ ଡାଲି ଖାଇବେ ଆର୍ କହେବେ। ପୁରା ବଢ଼ିଆ ଲାଗୁଛେ। ତ ଫାଇନାଲି ଗାଇସ୍, ଟେଷ୍ଟ କରବା ଟାଇମ୍ ପଲେଇ ଆଇଲା। ତ ମୁଇଁ ଭାତ ନେ କାଢ଼ିଛେଁ ଦେଖ। ତ ଖାଇକରି କହୁଛେ କେନ୍ତା ଲାଗୁଛେ। ବାଇଟ୍ ନେମା। ଭଲ୍ ଲାଗୁଛେ ଗାଇସ୍। ତ ତମେ ବି ଟ୍ରାଏ କର, ଯଦି ତମକେ ଚିକେନ୍ ଭଲ୍ ଲାଗ୍ସି ବୋଲେ ଲାଇକ୍ ଗୁଟେ କରିଦିଅ। ତ ଖାନା ବେଶୀ ସ୍ପାଇସି ଅଛେ ଗାଇସ୍, ବେଶୀ ଜଲୁଛେ ପାଟି ଆର୍ ଝାଲ ବି ବାହାରି ଗଲା। ଖାନା ବେଶୀ ବଢ଼ିଆ ଥିଲା, ପୁରା ଟିକେ ସ୍ପାଇସି ବି ଥିଲା, ତ ପୁରା ଝାଲ ବାହାରି ଗଲା। ଏବେ ତ ପୁଛି ପୁଛା ହେଲି ନା। ତ ଏନ୍ତା କିଛି ବନେଇଥିଲୁ ଆର୍ ବଢ଼ିଆ ଲାଗଲା ଗାଇସ୍ ଖାନା। ତ ଗାଇସ୍, ଭିଡ଼ିଓ ଯଦି ଭଲ୍ ଲାଗିଥିବା ବୋଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେଇଥିବ। ଆର୍ ହଁ, ଯଦି ଭିଡ଼ିଓ ଖରାପ ଲାଗିଥିବା ବୋଲେ ମୋର୍ ତରଫରୁ I M ସରି। ଆଜିର୍ ଭିଡ଼ିଓ ନେ ଏତ୍କି, ତ ମିଲମା ନେକ୍ସଟ ବ୍ଲଗ୍ରେ, ବାଏ ବାଏ।